ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ହେଇକରି ଥିବେ। ଆଉ ମୁଇଁ ପୁରା ଭଲ୍ ଅଛେଁ। ଆଉ ଏଇଟା ସେରେଲାକ୍ ନି ଖାଇବାର୍ ଛୁଆମାନଙ୍କର, ଏଇଟା କ୍ଷୀର୍ ଏ। ମୋର୍ ମା ଆନି ଦେଇଥିଲା କାଲ୍କା, ଫ୍ରିଜ୍ ଥି ରଖି ଦେଇଥିଲି, ବେଲେ ଏଟାକେ ଏଛେନ୍ ସକାଲେ ବାହାର କଲି ଆଉ ଖାଇଲି, କେହି ନି ଖାଇଲେ ଘରେ। ଆଉ ଏଇଟା ଆଜି ଗୁଟେ ଫୋନ୍ଟେ ଆଇଛେ, ଆମର୍ ଇନକେ ରଥଟେ ଆସ୍ବା, ବେଲେ ଆମେ ସେଟାକେ ସ୍ୱାଗତ କର୍ମୁ। ବେଲେ ଏଇଟା କଥା ହଉଥିଲି ମୁଇଁ ତାଙ୍କର୍ ସାଙ୍ଗେ। ତାପରେ ଗଲି ଆଉ ଆମର୍ ପଡ଼ାର ସମସ୍ତଙ୍କୁ କହିଦେଲି କେନ୍ତା କେନ୍ତା ସ୍ୱାଗତ କର୍ମା ବୋଲିକରି। ତ ଏଇଟା ମୋର୍ ଝିଆରୀ ଅନ୍ ତାମାନେ ବାହାରଲେ, ମୁଇଁ ରଙ୍ଗୋଲି କରିଦେମି କହିଲେ, ବେଲେ ଲଭଲି ଏଇଟା ମୁରୁଜ ବାହାର କରିଦେଇଥିଲା। ଆମର୍ ଘରେ ଥିଲା ଯେନ୍ ମୁରୁଜ, ଦିୱାଲୀ ବେଲର୍ଟା ବଚିଥିଲା, ବେଲେ ଏଇଟା ମୁରୁଜ କରିଦଉଛନ୍। ସେ ଆର ବର୍ଷ ବି ଏନ୍ତା ମୁରୁଜ କରିଦେଇଥିଲେ। ଆଉ ସମସ୍ତଙ୍କୁ ଡାକି ଡୁକା କରି କହିଦେଲୁ, ଆଉ ସମସ୍ତେ କହିଲେ ଠିକ୍ ଅଛେ, ଆସ୍ଲେ ବାହାରମୁ। ଆଉ ଯେନ୍ ମାନେ ଫ୍ରି ଥିଲେ ସେମାନେ ଆସିକରି ଏଇଟା କରି ଲାଗଲେ। ତାର୍ ପରେ ରଥ ଆସିକରି ପହଞ୍ଚିଗଲା ଆମର୍ ପଡ଼ାକେ। ହେଥିର୍ଲାଗି ଆମେ ରୁଡ଼େ ଏଇଟା ଥିଲୁ, ଆଉ ରୁଡ଼େ ହିଁ ବନା ହଉଥିଲା ଏଇଟା ସବୁ। ଆଉ ଯେତେବେଲେ ଏଇଟା ଆସ୍ଲା, ସମସ୍ତେ ବହୁତ ଖୁସ୍ ଆଉ ସମସ୍ତେ ଜମା ହେଇଗଲେ। ଆଉ ଭିଡ଼ିଓଟା ଲଭଲିକେ କହିଲି କରବାର୍ ଲାଗି, କିନ୍ତୁ ସେ କରି ନି ଜାନଲା, କେନ୍ତା କଲା କିଏ ଜାନିଛେ, ଖାଲି ସାମ୍ନାଟାକେ ହିଁ ଭିଡ଼ିଓ କରିଛେ। ଆପଣମାନକେ ନାହେଲେ ଦେଖେଇଥିତି କେତେ ଜଣ ଭିଡ଼ ହେଇଥିଲେ ଯେ ଜାଗାରେ। ଆଉ ଏଇଟା ହଉଛେ ସମ୍ବିଧାନ ରଥ, ଆଉ ଆମକେ ସଚେତନ କରବାର୍ ଲାଗି ଆସିଥିଲା। ଆମେ ଭୁଲି ଯାଉଛୁଁ ଯେ ସମ୍ବିଧାନର ଲାଗି ଆମେ ଆଜକେ ଇନେ ମୁଡ୍ ଟେକି କରି ଚାଲି ପାରୁଛୁଁ କି ଆମର୍ ହକ୍ ଅଧିକାର ପାଇ ପାରୁଛୁଁ ବୋଲିକରି ସେମାନେ ସଚେତନ କରବାର୍ ଲାଗି ଆଏସନ୍, ସବୁ ବର୍ଷ ଆଏସନ୍, ଇ ବର୍ଷ ବି ଆସିଥିଲେ ଏଇଟା। ରଥଟା ଗଲା ପରେ ସଭେ ନିଜ ନିଜର ଘର୍ ପଲାଲେ। ଆସ୍ଲା ବେଲକେ ଭିଡ଼ିଓ କରି ନି ପାରିଲି, ଲଭଲିକେ ଦେଇଥିଲି ମୋବାଇଲ ଭିଡ଼ିଓ କରବାର୍ ଲାଗି, କରି ନି ଜାନଲା। ଆଜି ଲାଗି ରହିଲି, ବାଏ।